ହେଲୋ ଗାଇସ୍, ଫିର୍ ଥରେ ସ୍ୱାଗତ ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌ରେ। ତ ଦେଖୁଛ ବର୍ତ୍ତମାନ ମୋର୍ ୱାଇଫ୍, ଏଟା ଆମର୍ ମକର ସଂକ୍ରାନ୍ତି ବୋଲେ ଯେନ୍ତା କି ଆମେ ତାମିଲନାଡୁ ନ ଅଛୁଁ, ତ ଏଟା ପୋଙ୍ଗଲ କୁହାଯାଏସି। ତ ପୋଙ୍ଗଲର ଲାଗି ଏଟା ବନାବାର୍ ଚାଲିଛେ, ରଙ୍ଗୋଲି ବନାବାର୍ ଚାଲିଛେ। ତ ଆଗେ ବି ବନଉଛନ୍ ଦେଖୁଛ। ତ ଦେଖୁଛ, ଏଟା ସବୁ ବନେଇ ସାରଲୁନ, ଅଧା ବନେଇ ସାରଲୁନ, ଅଧା ବାକି ରହିଯାଇଛେ। ଏଟା ମୁଇଁ ଲେଖୁଥିନି, ଏଟା ହ୍ୟାପି ପୋଙ୍ଗଲ ଦେଖୁଛ। ତ ଏଟା ସବୁ ରଙ୍ଗୋଲି ଅଛେ। ଏଟା ମୋର୍ ୱାଇଫ୍। ତ ଦେଖୁଥନ୍ କେନ୍ତି ଆମର୍ ଭିଡିଓ। ତ ମୁଇଁ ଏବେ ନେକ୍ସଟ, ମୁଇଁ ଏବେ ବନାବାର୍ ଲାଗି ଯାଉଛେଁ। ଏଟା ଆମର୍ ଏଟା ଅଧା ଖାପ୍ ହେଇଛେ, ଅଧା ଖାପ୍ ନାଇଁ ହେବା। ତ ବର୍ତ୍ତମାନ ଏଟାକେ ପୁରା କ୍ଲିନ୍ କରିକିନା ବନାମି। ତ ଦେଖୁଥ ଆଗକେ ଭିଡିଓ। ଫାଷ୍ଟ ମୁଇଁ ବନାମି। ନାଇଁ, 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 ହେନ୍ତି ନାଇଁ କରନି। କାଟନି ଏଟା। ଚଲା ରେ, ଆମେ ଯିମୁ ଆର୍ ଦେଖମୁ। 24 ଆସିକରି 25 ଆସ। କେରେ ହୋ? ଦେଖ ବୋ, ଦେଖ, କେତେ ବି ମିଲିସି। ଓ, ପ୍ଲେୟାର ଟିସି। 19 ଟଙ୍କା। 19 ଟଙ୍କା ନେସି, 19 ଟଙ୍କା ଖାଲି। ହ୍ୱାଇଟ୍ କଲର୍ ରଙ୍ଗୋଲି ଲାଗି। ଇଆଡ଼େ ଦିଅ ହ୍ୱାଇଟ୍ କଲର୍, ସରିଲାନି ଇଆଡ଼େ। ମୁଇଁ ବି ଶିଖ୍ମି, ଖାଇକରି ଆସି ଶିଖ୍ମି। ନାଇଁ ଖାବାର୍ ତାହେଲେ। ହେଁ? ନାଇଁ ଖାବାର୍ ତାହେଲେ। ଖାଇଛ? ନାଇଁ ଦେଖ। ଆମମାନେ ଖାଇସାରି କିନା ମାରି। ନାଇଁ କର, ନାଇଁ ବାପା, ଗାନା ନାଇଁ କର, ବନ୍ଦ ହେଇଯିସି। ୱାଇ, ୱାଇ, ହେଟା କେନ୍ତା କରୁଛ? କମେଇ ଦିଅ, କମେଇ ଦିଅ। ଗୋଡ଼େଇ ନେଇଯିବ। ଏ, ମୋଟର ଚଲା, ମୋଟର ଚଲା। ଫୁଲ୍ ଭଲ୍ ଅଛି। ହେ ବାଡ଼ି। ବାଡ଼ି ହେବା ନା, ସୁଟିଂ ହଉଛି। ହଁ। ବା, ଦୁଇ ତ ଆଡ଼େ ତ କରୁଛି। ଦୁଇ ଆଡ଼େ ଦେଖ। ଆଜ୍ ମେରି ମଉସା ଆଉ ମାଉସୀ ରଙ୍ଗୋଲି କମ୍। ମୁଇଁ ନାଇଁ କହେ, ତମେ କହେବ ନା। ମୋରଟା କାଟିଦେବ ବସ୍। अच्छा लग रहा है बताइए, कमेंट कीजिए बोल। ସେ ଡବା ମାନେ ଯେନ୍ ଥିସି, ଏନ୍ତା ଭରି ଟିକେ ଟିକେ ପକାଦେଲେ ବଢ଼ିଆ ହେସି। ତମର ମୁଡ୍ ମାନେ ତ କଲିଆ। କେନ୍ ଯିବା? କେନ୍ ଯିବ? ସୁଇ ନାଇଁ, ଆମର ସାଙ୍ଗେ ଫୋନ୍ ଦେଖି ଯାଇছি। ଏ ବୁଆ, ହାୱା ବହୁତ ଦିନ ମାରଲା ରେ। ଏଇଟା ମୋରଟା ହ୍ୟାପି ପୋଙ୍ଗଲ। ବସ୍, ଏଇଟା ମୋର୍ ୱାଇଫ୍‌ରଟା ଦେଖ, ବନାବାର ଚାଲିଛେ ମୋର୍ ୱାଇଫ୍‌ରଟା। ହ୍ୟାପି ପୋଙ୍ଗଲ ବୋଲେ ଭାଇ, ଆମେ ଆକ୍ଚୁଆଲି ତାମିଲନାଡୁ ନ ଅଛୁ, ତ୍ରିପୁର ନ ଅଛୁ, ତ ପୋଙ୍ଗଲ ବୋଲା ଯାଏସି ଇନେ। ଆମର୍ ଆଡ଼େ ବୋଲା ଯାଏସି ଯେ ମକର ସଂକ୍ରାନ୍ତି। ଓକେ, ତ କମେଣ୍ଟରେ ସିଓର ଜଣାବେ ଭାଇ, କାରଟା ଭଲ୍ ଲାଗଲା, କାରଟା ଖରାପ ଲାଗଲା। ତ ଆମର୍ ଲାଗି ଯେନ୍ଟା ବି ଭଲ୍ ଲାଗଲା ବି ଚଲବା ହୋ। आप सभी को मकर संक्रांति। ତ ଆପଣମାନକେ ଆମର୍ ତରଫରୁ ମକର ସଂକ୍ରାନ୍ତିର ଅନେକ ଅନେକ ଶୁଭେଚ୍ଛା ଆରୁ ଶୁଭକାମନା। ତ ବର୍ତ୍ତମାନ ଆମେ ବୋଲେ ତ୍ରିପୁରନୁ ତ ଅଛୁଁ, ତ ପୋଙ୍ଗଲ, ଏଟା ପୋଙ୍ଗଲ ମନଉଛୁଁ, ହେଲେ ଆମର ହେନେ ମକର ସଂକ୍ରାନ୍ତି ମନାସନ୍। ଚାଲ, ଟେନସନ୍ ନେବା ନାଇନେ। ତ ଚାଲ, ଠିକ୍ ଅଛେ, କାଲକେ ଫିର୍ ଥରେ ମୁଇଁ ନେଇକିନା ଆସ୍ମି ନ୍ୟୁ ବ୍ଲଗ୍। ଯେନ୍ଟା କି ଇସା ପ୍ରୋଗ୍ରାମ ନ ଅଛେ ଆମରଟା ଯିବା ଲାଗି। ତ ଏବେ କେବେ ଯିମୁ କେବେ ନାଇଁ, ଏବେ ତ ଡ୍ୟୁଟି ବର୍ତ୍ତମାନ ଛୁଟି ଅଛେ। ଦେଖମା, ଯଦି ହେବା ବୋଇଲେ ଭାଇମାନେ ଆପଣମାନକେ ଇସା ଯିମି। ତ ଯେନ୍ ଆପଣମାନେ ଦେଖିଛନ୍ ଶିବ ଷ୍ଟାଚୁ ବଡ଼ଟା ଅଛେ, ସେନେକେ ଯିବାର ମୋର୍ ଇଚ୍ଛା ଅଛେ, ତ ଯିମି ମୁଇଁ। ତ ଆମର୍ ଫ୍ୟାମିଲି ପୁରା ଅଲ୍ ଫ୍ୟାମିଲି ଯିମୁ, ଟେନସନ୍ ନେବାନି ନା। ଚାଲ, ନ୍ୟୁ ବ୍ଲଗ୍ରେ ମିଲମି। Bye bye, good night.